ଗୋପାଲ ବାବୁ। ହଁ। ଇଲେକସନ ମହଲ ତ ଗରମା ଗରମ ଅଛେ ପୁରା। ପୁରା, ପୁରା। ଗାଁ ଦି ଦେଖବ ଗରମ, ଟାଉନ ଦି ଦେଖବ ଗରମ। ଯେତେ ପାର୍ଟିର ନେତା ଅଛନ୍, ସବ୍ ଆସିକିରି ଏଖନ ଖାଲି ଠକବେ, ଇଟା କରିଦେବି, ସେଟା କରିଦେବି, ସେଟା କରିଦେବି, ସବ୍ ଚୁଚା ଏ। ହେନ୍ତା ନି କହ। ସବେ ହେନ୍ତା ଠକସନ୍ କାଁ? ହେନ୍ତା ସବେ ନି ଠକ। ଆମର ଝିଟା। ଝି? ଆଉ? କେନ୍ ଝି? ଆରେ, କେନ୍ ଝି? ଦୀପାଲି ଝି। ଓହୋ। ହେଟା ତ ଆମର ଝି ହେ। ହଁ, ମୁଇଁ ବି ମାନସେ। ମାନସ କି ନି ମାନି? ହେ ବାଇ ଇଲେକସନ ଥି ଝି ଯେନ୍ ଯେନ୍ଟା କହିଥିଲା ସବୁ କରିଛେ। ସେ ପେନସନର ଟେକ୍ନିକାଲି କାଣା ହେଇଛେ, ଆର୍ ସେ ପୋଖରୀ ବନ୍ଧ ବୁନ୍ଧା ଗୁଡ଼ା ସଫା ହେଇଛେ ନା ନାଇଁ, ଷ୍ଟ୍ରିଟ୍ ଲାଇଟ୍ ଗୁଡ଼ା ହେଇଛେ ନା ନାଇଁ, ନାଲା ସବୁ ହଉଛେ। ତାଙ୍କର ଟିମ୍ ଯାଇକରି ସବୁ କଥା ବୁଝୁଛେ। ଆମର ବାବୁ ଶଙ୍କର, ସେ ମତେ ଫୋନ କରି କହେଲା, ହଁ, 100-150 କମ୍ପାନୀ ଇନକେ ଆସବା ନିଯୁକ୍ତି ମେଳା କରବାର ଲାଗି। ଆର୍ ଯେନ୍ ଯେନ୍ ମାନେ ପଢିଛନ୍, ତାଙ୍କର ପଢା ଅନୁସାରେ ସମସ୍ତେ ଚାକିରି ପାଇବେ। ଯଦି କଥା ସତ୍ ହେ, ହଁ। ବୋଲେ ଆମେ ପକ୍କା ଦୀପାଲି ଦାସକେ ଭୋଟ ଦେମା, ବିଜେଡିକେ ଭୋଟ ଦେମା, ଶଙ୍ଖ ଚିହ୍ନ ଥି ଭୋଟ ଦେମା।